ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ ସୋମବାର, ତାରିଖ ହେଇଗଲାନ 21 ତାରିଖ। ହେଟା ତ ଇନି ସ୍କୁଲ ଯିବା, ତାର୍ ଲାଗି ମୁଇଁ ଟିଫିନ୍ ବନଉଛେଁ। ଆଉ ମୁଗ୍ ଚଉଲର ସେ ମୋଟା ପିଠା ଗୁଟେ ଗୁଟେ କରିଦଉଛେଁ କଢ଼େଇରେ। ଆରୁ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଆଉ ଆଜି ହଉଛେ ସୋମବାର, ତାରିଖ ହଉଛେ 21 ତାରିଖ। ବ୍ଲଗ୍ ଭିଡ଼ିଓ ଇନୁ ଷ୍ଟାର୍ଟ କରିଦଉନ ଜଲ୍ଦି ଜଲ୍ଦି। ସେ ଫିର୍ ନାଇଁ ଉଠବାର୍ ତେ ଉଠେଇ ଯାଇଛନ୍ ତାର୍ ବାପା ତାହାକେ ଉପରକେ। ଆରୁ ଏଟା କି ନେବା ଖାଏବା, ଏନ୍ତା ପିଠା ଏଇଟା ଦେଖେଇ ଦଉଛେଁ ଏଇଟା। ବଢ଼ିଆ ହେଇଛେ, ପୁରା ସଫ୍ଟ ହେଇକରି। ଏଇଟା ଫିର୍ ଅଛି, ବସେଇ ଦେଇଛେଁ ଗୁଟେ, ଏଇଟା ଫିର୍ ବାଟି କରି କରବାର୍ ଅଛି ସବକର୍ ଲାଗି ଗୁଟେ ଗୁଟେ। ନି କହନ, ଉଠୁନ୍ ସାର୍ କେନ୍ତା ଲାଗି ଯାଉଛି। ଆର୍ ଘର ଦ୍ୱାର ବନ୍ଧେଇ ବୁନ୍ଧା ଦେବ ବେଲେ ତ ନି କହନ, ଝାଲ ପୁରା ନିଗିରି ଯାଉଛି। ଯେନ୍ତା ହେଲେ ହେଲେ ଯାର୍ କାମ ସେ ନି କଲେ ହେଲେ ଚଲମା ହେ। ରନ୍ଧା ଘରର ଫିର୍ ଏଟା ହେଇଛେ, ଓଡ଼େ ହେଇଛେ, ବିଲି ବୁଲା ହେଲେ ମର ଦଶା ଖାଇଦେଲେ। ଦେଖସି ସେ ନି ଉଠୁଛି କି ନାଇଁ ଉଠୁଛି କି। କାଲି ବାଦଲ କରିଥିଲା, ଏଛେନ୍ ଫିର୍ ଖରା ପୁରା ନାଇଁ କହନ। ଆରୁ ରାତି ତ 1 ବାଜିଗଲା ଆମର୍। ତ ଦେଖିକରି ଉଠ। ଝୁମା ବାଲା, ଉଠ, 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 ଉଠ। ଜଲ୍ଦି। ଓ। ଭଲ୍ ଲାଗୁଛେ, ଉପରକେ ଆଇଲେ ପବନ ମାରୁଛେ, ବସି ପାରବାର୍ କେଁ କାମ ଧନ୍ଦା ଛାଡ଼ିକରି ଉଠବୋ। ଛୁଆର ପରିକେ ମୁଇଁ ଶୁଖେଇ ଦେଲିନ। ଆର୍ ଖରା ହେଟା ସୂର୍ଯ୍ୟ ମହାପ୍ରଭୁ ତ ଆଉଛନ୍। ବାଦଲ କଲେ ଫିର୍ ନେଇ ଯିମା, ଆର୍ ଆଏଜ୍ ଶୁଖିଯିବା ପୁରା, ଖରା ଯେନ୍ତା ହଉଛେ ଯେ ଶୁଖିଯିବା। ଭାଜିମା ଆର୍ ଟେଷ୍ଟ କେନ୍ତା ଯେ କହେମି। ମୁଇଁ ଆଗରୁ ଖାଇଥିଲି ସେ ବେଲେ, ଷଷ୍ଠ ସପ୍ତମ ପଢ଼ଲା ବେଲର୍ କଥା କହୁଛେଁ। ଆର୍ ଏବେ ତ ନାଇଁ ଖାଇବାର୍, ଆର୍ ଏବେ ଯେନ୍ ଜିନିଷ୍ ଖାଇବ ସେଥିର୍ ଟେଷ୍ଟଟା ଯେ ଜାନି ହେସି କି ନି। ପହଁରୁଛେ ତ ବଢ଼ିଆ ଭଲ୍ ଲାଗ୍ବା ଭଲିଆ, କେନ୍ତା ଲାଗ୍ବା ଯେ କହି ନି ହୁଏ ରେ ବା। ମୋର୍ ବୁଢ଼ା ବାବା। ବା, ହେଡ଼େ ବଡ଼ ବୁତଲ ନଉଛୁ କେଁ? ଗାଧୁଆ ପାଧୁଆ ସରଲା, ତାପରେ ଇହାଚିନ୍ କର୍ମା ପୂଜା ପାଠ, ତାପରେ ତ ରନ୍ଧା ବଢ଼ା। ଦାଗଟା ଲିଭିଲାନ ଟିକେ ଟିକେ ଭଲେ ଲାଗୁଛି। ଏଇଟା ଗୋଟେ ଫିର୍ ଷ୍ଟାର୍ଟିଂ ହେଲା, ଏଇ ବସଲାନ। ଟାଇମ୍ ହେଇଗଲାନ 8 ବାଜିଛେ, ଠିକ୍ ହେବା, ଭାତ ହେଇଗଲାନ ଆମର୍। ତୁନ୍ ଶାଗ୍ ରାନ୍ଧମା, କାଣା କାଣା ରାନ୍ଧମା ଯେ। ତୁନ୍ ଶାଗ୍ ତ ବହୁତ ଅଛେ, ଆରୁ ଭେଣ୍ଡି ମାନେ ତ ଖରାପ ହେଇଯାଉଛେ ଫ୍ରିଜରେ ରହିଲେ ବି। ଏବେ ସାର୍ ବିଷ ଦିଆ ଭେଣ୍ଡି ମାନେ କିନି ଖରାପ, ପନିପରିବା ମାନେ ସାର୍ ବିଷ ଦିଆ ବୋଲିକରି ଖରାପ ହେଇଯାଉଛେ ଏଇଟା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। କରିବା ସାରୁ ଝୋଲ, ସୋରଷ ବେସର, ପାତଲଘଣ୍ଟା। ଏଟା ଫେର୍ ଭେଣ୍ଡିକେ ଟିକେ କାଟିକରି ଶୁଖେଇ ଦେଇଛେଁ, ପୁରା ଘେଙ୍ଗଲ। ଫ୍ରିଜ୍ ନେ ଥିଲେ ବି ଏନ୍ତା କେଚକେଚା ହେଇଯାଉଛେ। ପାଇଯା ତ ଫିକି ଦେବାକେ ପଡ଼ଲା ବେକାର। ଏଟା ଶୁଖୁଆ ଟିକେ ଭାଜମା। ଏଟା ଆମର୍ ସାରୁ ଝୋଲ। ଆଉ ଆଜି ପଖାଲ ଭାତ ହେଇଛେ କି ନାଇଁ ବୋଇଲେ କମ୍ ଝୋଲ କର୍ମା, ଶୁଖା ଭାତ ହେଇଥିଲେ। ବାକି ସାରୁର ଝୋଲଟା ଭଲ୍ ଲାଗ୍ସି ଯେ। ଦାଦା ତ ପୁରା କେତେକା 3 କେଜି କେତେ ଧରି ଯାଇଛନ୍, କାଣା କରବ ହେଲେ କେଜି ଅଧେକେ ଛାଡ଼ି କରି। ଆଉ ଟିକେ ପାଏନ୍ ଦେଇଦଉଁ। ଦେଇ ରୁକା ହେଇଯାଉ, ତାପରେ ଭେଣ୍ଡି ଭାଜମା କି କାଣା କର୍ମା। ସାରୁ ଝୋଲ୍ ହେଇଗଲା ରେଡ଼ି, ଆରୁ ଭେଣ୍ଡି ଭାଜମା। ଲାଇନ୍ ଆଏବା କେଁ ଦେଖୁଁ ଟିକେ, ନି ହେଲେ ଭେଜି ଦେମା ସିଆଡ଼େ ଗ୍ୟାସ୍ ଆଡ଼େ। କଦଲୀ ଭଜା ଟିକେ, ଆର୍ ନିନିର୍ ପାର୍ସଲଟେ ଆଏଲା, ଫୋନ୍ କରିଥିଲେ ଫ୍ଲିପକାର୍ଟ ନୁ। ସେ ଉସତ୍ ହେଇକରି ଯାଇଛେ ଇହାଦେ, ତାର୍ ଝିଅ ତାହାକେ ଦେଇଥିଲେ ପଏସା, ସେ ତାର୍ ଜଗା ଝିଅ ଯେନ୍ ଆଇଥିଲେ, ନେଇ ଛାଡ଼ିଥିଲା, ତାହାକେ ପଏସା ଦେଇଥିଲେ କିନି, ସାର୍ଟ ଘିନବୁ ବୋଲିକରି ଯେ ସାର୍ଟଟେ ମଗେଇଦେ, ମଗେଇଦେ ବୋଲୁଥାଏ ନା, ଏଟା ମଗେଇ ଦେଇଥିଲି, କେନ୍ତାଟା ହେଇଛେ କାଣା ଦେଖମା। ଖୁଲୁ, କେତେ ଖୁସି। ଛାଡୁଛେ ହେଟା, କେନ୍ତାଟା ଯେ ଦେଖେଇଦେବା, ଦେଖିବେ। ଆର୍ ମୁଇଁ ଇଆଡ଼େ କଦଲୀ ଭଜା ଏଇଟା ବସେଇଛେଁ, ଆଉ ସାରୁ ଝୋଲ୍ ତ ହେଟା। ଆର୍ ଭେଣ୍ଡି କାଟିଥିଲି ଯେ ରାତି ଭାଜମି ବଇନି ଦାଏଲ୍ ସାଙ୍ଗେ। କଦଲୀ ଭଜା ହେଇଗଲେ, ଏଇଟା ଫିର୍ ଆଲୁ ଗୁଟେ କାଟି ଦେଇଛେଁ ନି କି। ଏ ତାର୍ ସାର୍ଟ ଫାଡ଼ି ସାଇଲୁ କି ନି? ନି ହେଲେ ଫିରେଇ ଦେମା, ଭଲଟା ନି ହେଇଥିଲେ। କେନା କର୍ମା କହ? ଖରାପ ହେଲେ ବି। ୱାହୋ ମା, ଘିଚି ବି ନି ପାରବାର୍ କେଁ? ତଲେ ଫେର୍ ଲଟକିଛେ କେଁ ଯେ? ଘିଚି ଦେ ପରକ କରିବୁ। ଦେଖ ରେ। ହଁ, ହେ ସାର୍ଟ କେନ୍ ଆଡୁ ଆର୍ ନାଇଁ ନ ବାର୍। ବର୍ଷେ ଲାଗିଗଲା। ଦେଖା, ଝାରି ଝୁରା ଠିଆ ହ ଆର୍ ଦେଖା। ଦିଶଛେ ଯେ। ଭଲ୍ ଦିଶଛେ ବାକି। ଦେଖା ରେ ଜଲଦି କଣ୍ଟି ହେଇକରି। ପିନ୍ଧିବି ଟିକେ ଦେଖ। ବି ରେଡ଼ି, ଭଲ୍ ଲାଗୁଛେ କେଁ? ସିଆଡ଼େ ଲାଇଟ୍ ନେଇକି ଟିକେ ଯା, ଠିଆ ହ। ହଁ, ହେନେ। ହଁ, ଭଲ୍ ଦିଶଛେ ବୋ। ଏଟା ଲେମ୍ବୁ ଟିକେ ଚିପମା ବଇନି ପଖାଲ୍ ନେ ବଢ଼ିଆ ଲାଗ୍ସି ଗରମ ପଖାଲରେ। ସେ ନିନି ଖାଉଛେ, ଆଜ୍ଞା ଖାଉଛନ୍। ଆମର ହେଇଛେ ଆଲୁ ଭଜା, କଦଲୀ ଭଜା, ସାରୁ ଝୋଲ। ଖାଇବା ଚାଲ, ଲେମ୍ବୁ ଟିକେ ଥୋ ଇନେ। ମିଲ୍ ମେକର୍ ନି ଭେଜି ଦେଲୁ ବୋଲି ତଥାପି ମନ୍ ପରଛାନି। କେତେ ଉତ୍ପାତ ହଉଛି ଯେ। ଆ ଖାଇଆ ପଖାଲ ଭାତ, ବରି ଭଜା। ଯା ରେ ଖାଇଯା। ପଖାଲ ଗରମ ଲାଗି। ଏ ବୁଆ, ଲେମ୍ବୁ ଫାଲେ କାଟିଦିନି ଯା, ମତେ ଲେମ୍ବୁ ଆନିଦେ, ମୋର୍ ସେବା ଟିକେ କର୍। ଯିମି ନାଟ ଦେଖି ତୋର୍ ସାଙ୍ଗେ। ସବୁ କାମ କବାର୍ ସରଲା, ଖାନା ପିନା କରିକିନା ମଜା ଘଷା, ଘର ଦ୍ୱାର ପୁଛା ପୁଛି ସବୁ ସରଲା। ଆର୍ ଆଜି ଇଟା କାହିଁ ଯାଉଛୁ କହିଦେ, ଇଆଡ଼େ କହିଦେ। ନାଟ ଦେଖି। ଏଟା ନାଟ ଟିକେ ଦେଖି ଯିମା ବୋଲଛେ। ଆଜି ଆମର ଇନେ ମହିମୁଣ୍ଡାରେ କାଣା ଗା? ସୀତା ଚୋରି। ସୀତା ଚୋରି ଅଛେ ବୋଲଛନ୍ ତ, ସୂର୍ପନଖା ନାକ୍ କାଟବେ ଆଉ ସୀତା ଚୋରି ଅଛେ, ଯୋଉ ଟିକେ ଦେଖିକି ବୋଲଛେ। ମୋର୍ ପହେଲା ଇଟା ନାଟ ଦେଖା, 19 ବର୍ଷ ପରେ ନାଇଁ କେଁ? 18 କି 19? 18 ଭାଇ ଯେ। 19 ବର୍ଷ ପରେ ଇଟା ପହେଲା ଯିମା ନାଟ ଦେଖି ଟିକେ। ଆକ୍ଚୁଆଲି ଭିଡ଼ିଓ କର୍ମା ବି, ଆପଣମାନଙ୍କର ସାଙ୍ଗେ ସେୟାର କର୍ମା ବି, ସେଥିର୍ଲାଗି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ ରହୁଛେଁ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଚାଲୁନ୍ ଭେଟ୍ ପଡ଼ମା ସିଧା ମହିମୁଣ୍ଡା ରାମାୟଣ ଠାନେ, ଆରୁ ସେଥିର୍ ଭିଡ଼ିଓ ଦେଖମା। ଏଟା ଚାଲିଛେ ସୁଜି ଉପମା ଖିଆ। ଆଉ ଇଟା ହଉଛେ ମଙ୍ଗଳବାର 23 ତାରିଖର ଭିଡ଼ିଓ। ଆରୁ ଯେନ୍ ଦିନେ କି ମୁଇଁ ସୁଜି ଉପମା କରିଦେଇଥିଲି ତାହାକେ ଟିଫିନ୍। ତୋର ବୁଝି ତାକର ଫୋନ୍ ଥି ଘାଣ୍ଟି ହେଲି ନା। ଚଉଲ୍ ବରା କେଁ ରେ? ପଢ଼ା ସରିଗଲାନ, ଏଇଟା ହେଇଛେ ପଖାଲ ଭାତ, ଏଇଟା ହେଇଛେ ସାରୁ ଭଜା। ଆଜି ଝୋଲ୍ ନି କରି, ସାରୁ ଭଜା ହେଇଛେ, ସିଝିଛେ ବଢ଼ିଆ। କେନ୍ତା ଲାଗୁଥିବା ଯେ, ଗୋଟେ ବରି ପାତଲ ଘଣ୍ଟା। ଦୁଇ ଲୋକ୍ ଚଉଲ୍ ବରା ଘିନି ଆନଲେ, ଇଟା ଖାଉଛନ୍, ଆମକୁ ଗୁଟେ ବି ନି ଦେଇ ନା ରେ। ଦାଦାଜୀ ଘିନି ଦେଇଛନ୍। କେନ୍ତା ମସ୍ତ ଲାଗୁଛେ ପୁରା ଜହ୍ନ କିରଣ ଥି। ପୁରା ଖୋଲା ଛାତରେ ଶୁଇବାରଟା ବହୁତ ବଢ଼ିଆ ଲାଗ୍ସି। ଅନ୍ଧାରରେ ତ ଏନ୍ତା ଏକା ଭିଡ଼ିଓ ଆସ୍ବା ନ, ବେଶୀ ଖାସ୍ ନି ଆସେ। ବାକି ମୁଇଁ ଜହ୍ନ ଉଜାଲାଟା ମତେ ବହୁତ ଭଲ୍ ଲାଗଲା। ଆଉ ଆଜି ଫିର୍ ପୁନି କିନି, ଚୈତ୍ର ପୁନି। ପୁରା ମସ୍ତ। ଆଉ ଇଟା ହଉଛେ ବୁଧବାର ଦିନର ଭିଡ଼ିଓ, 24 ତାରିଖର ଭିଡ଼ିଓ। ଆଉ ମୁଇଁ ନିନି ଲାଗି ଟିଫିନ୍ କରିଦେଇଥିଲି ରୁଟି ତରକାରୀ। ଆରୁ କାଣା କାଣା ଭିଡ଼ିଓ ମାନେ ବହୁତ ଷ୍ଟୋରେଜ୍ ହେଇଯାଇଥିଲା ଯେ ଟିକେ ଟିକେ ନ ଭିଡ଼ିଓ ଇଟା କରୁଥିଲି ଖାଲି। ଆର୍ ଭଲ୍ ନି ଲାଗେ ଭିଡ଼ିଓ କରା ହେଲାନ ଯେ, ଅଭ୍ୟାସ ହେଇଗଲାନ କିନି। ଟିକେ ଗୁଟେ ଦିନ ଭିଡ଼ିଓ ନି କଲେ ଗୁଟେ ଦିନ ମିସ୍ ହେଇଗଲା ଭଲିଆ ଏନ୍ତା ଲାଗୁଛେ। ଆର୍ ଇଟା ସେ ଡେଲି ଡାଏରୀ ଭଲିଆ ଭିଡ଼ିଓଟା। ଡେଲି ଡାଏରୀଟା କିହି ନି ଦେଖନ୍, ଆଉ ଭିଡ଼ିଓଟା ସମସ୍ତେ ଦେଖସନ୍, ହେଟା ନ କଥା। ଜଲଦି ତୁଇ ଗଲେ ଯେ ଟେନସନ୍ ଗଲା। କାଁ କରବୁ ଯେ? ଓହୋ, ଛୁଟି, ହଁ, ହଁ। ଯେ ସକାଲୁ 9 ବଜେ ତକ୍ ପଢ଼ବୁ ଯେ ଏତ୍କେ। ଏ କ୍ୱାର୍ଟରରେ ପୁରା ଭରି ଦେମି ଆର୍ ଟାସ୍କ ଦେମି ଆର୍ ନି କରବାର୍ ତକ୍ ନି ବାହାରୁ। ସ୍କୁଲର ଟାସ୍କ କେତେ ଦେଇଛନ୍ ବୋ ହେଟା? ଭଲ୍ ଲାଗଲା ରେ? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମା ନ। ଏଟା ଘରଦ୍ୱାର ଟିକେ ବନ୍ଧେଇ ଦେନି ଯେ ପୁରା କେତେ ଝାଲ ଦେଇ ଦଉଛେ। ଆଜି ହେଇଗଲାନ ବୁଧବାର, ଟାଇମ୍ ହେଇଗଲାନ କେତେ? 7 ବାଜିଛେ, ଗାଧମା ଇହାଛେ। ନାଇଁ, ହେଟା ସ୍କୁଲ ପଲାଲାନ, ଆଜ୍ଞା ନେଇଛନ୍ ଛାଡ଼ି। ଆର୍ ଆଜି ବଜାର ଫିର୍ ଆମର ଇନ ମାର୍କେଟିଂ କରି କରି ଆନବେ। ଏଟା ମୁଇଁ ଗାଧମି ବୋଲୁଥିନି, ଆଜ୍ଞା କାଲି ମତେ ମାଜାରେ ଦେଇଥିଲେ, ଖାଉଛେଁ ଟିକେ। ଫଲମୂଲଟା ତ ଖାଇକରି ଗାଧିଲେ ବି ପୂଜା କଲେ ବି ଚଲବା ବେଲେ ପୁରା ଟେଷ୍ଟ। ଆମର୍ ମାଜା, ଆମର୍ ବାରିଆଡ଼ୁଟା। ହଁ, ଠିକ୍ ଅଛେ ଫ୍ରେଣ୍ଡ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆରୁ ଭିଡ଼ିଓ ତ ବହୁତ୍ ଷ୍ଟୋରେଜ୍ ହେଇଯାଇଛେ, ହେଥିଲାଗି କାଲି ମୁଇଁ ଭିଡ଼ିଓ ଏକା ନି କରିନ। ଠିକ୍ ଅଛେ, ଆମର୍ CRP ଜଣେ ଫୋନ୍ କରିଛନ୍, କଥା ହେସିଁ ତାକର୍ ନେ, ଆର୍ ଆପଣମାନଙ୍କର ସାଙ୍ଗେ ଫିର୍ ଗାଧି ପାଧି କରି ଭେଟ୍ ପଡ଼ମା। ବଜାରରୁ ଆସିଗଲାନ ଶାଗ୍ ମାନେ, ସିଆଡ଼େ ଫିର୍ ମୂଲା ଶାଗ୍ ବାଛୁଛନ୍, ଯାଉଛେଁ ସିଆଡ଼େ ଟିକେ ଦେଖାମି କାଁ କାଣା ଆନିଛନ୍ ଯେ। ତାଙ୍କର ଫେଭରାଇଟ୍ ହଉଛେ ନନ୍ତା ଶାଗ୍ ଯେ ଆଜି ଥୋନୁ, କାଲକେ ରାନ୍ଧିଦେମା। ଏଟା ମୁଗଫୁଲି ଆନିଛନ୍ କଞ୍ଚାଟା। ମକା ଆନିଛନ୍, ବାଇଗନ୍ କେତେ ବୁହି ଆନିଛନ୍, ଦେଖେଇଦେମି, ଚାଲୁନ୍ ସିଆଡ଼େ ଅଛି। ଗାଧୁଆ ପାଧୁଆ ସରିଗଲା, ଟିକା ପାଉଡର ମାଖି ନି ପାରବାର୍ ତାହେଲେ ଆଜ୍ଞା ଏଟା ଫିର୍ ଯିମି ବୋଇଲେ ବ୍ଲକ୍‌କେ ମିଟିଂ, ବେଲେ ବାଇଗନ୍ ଟିକେ ପିଠଉରେ ଭାଜି ଦେସି, ଖାଇବେ ପଖାଲ୍ ବୋଲଛେ, ଭାଜି ଦଉଛେ, କାଣା କରବ। କାଟିଛେ ଛପଡ଼ା ବାଇଗନ୍ ନ ଜଣେକର୍ ଲାଗି, ଆର୍ ସିଆଡ଼େ ତ ଭାଜବା ପଖାଲ୍ ଭାତ ହେଇଛି। ମୂଲା ଶାଗ୍ ଆନିଛନ୍, ନାନୀ ହେଟା ବାଛୁଛନ୍, ଆର୍ କର୍ଲା ଭାଜମା ବୋଲଛନ୍। ବାଇଗଣ ଭଜା ଆଜ୍ଞା ଖାଇବେ ପଖାଳ ଭାତରେ। ଆଲୁ ନାଇଁ ବୋଲସନ୍, ଆଲୁ ବେଶୀ ଭଲ୍ ଲାଗ୍ସି। ଯାର୍ ଯେନ୍ତା ସଉକି, କାଣା କର୍ମା। ବାଇଗଣ ଭଜା ଫିର୍ ହେଇଗଲା ରେଡ଼ି। ଆଲୁ ଝୋଲ୍ ବନେଇ ଦେଇଥିନି। ସେ କେନେ ଖାଇବେ, ନି ଖାଉନ୍। ନିନି ଫିର୍ ଆସ୍ଲେ ମୁଇଁ ରୁଟି ଖାଇମି, ରୁଟି ସାଙ୍ଗେ ବଇଛି କହିଛି। ଉଇଲ୍ ଶାଗ୍, ଜହ୍ନି, ବାଇଗଣ ତ କେତେ ଆନିଛନ୍ ପୁରା, ଫୁଲକୁବି। କର୍ଲା ଭଜା ହେବା, ଏଟା ମୂଲା ଶାଗ୍ ରନ୍ଧା ହେବା। ହେଟା ତ ମୁଇଁ ମୂଲା ଶାଗ୍ ରାନ୍ଧମି, ଏହାଛେ ଏଟା ମୁଗଫୁଲି ଟିକେ ବାଟି ଦେଇଛେଁ, ଆର୍ ଇଆଡ଼େ ପାଇପ୍ ଟିକେ ବି ଲଗେଇଥିଲି। ବନ୍ଦ କରିଦେଲି, ଉପରକେ ପାଏନ୍ ଚଢ଼ୁଥିଲା। ବାଦଲ ପାଗ୍ ଥି ଲାଇନ୍ ଥିଲା ବେଲେ ପାଏନ୍ ଟିକେ ଚଢ଼ିଥିଲେ ଅଚିନ୍ତା ଭଲିଆ ଲାଗ୍ସି ବୁଆ। ବାଟିଦେମା ମୁଗଫୁଲି ଟିକେ, ଶିଲରେ ବାଟିବା ମୁଗଫୁଲି। ଧୁନ୍, ବାଇଗଣ, ପାତଲଘଣ୍ଟା। ପାତଲଘଣ୍ଟା କମ୍ ଦିଆହେଇଛେ, ମୁଗଫୁଲି ଦେଲେ ପାତଲଘଣ୍ଟା ନି ଦେଲେ ବି ହେସି। ଅଛି ଯେ ଦିଆହେଇଛେ ଆର୍ ମୁଗଫୁଲି। ଇଟା ଫିର୍ ନିନିର୍ ଲାଗି ଭାଜୁଛେଁ, ମିଲ୍ ମେକର୍ ବଟା ମସଲା ପୁରା ବାହାରି ଯାଇଛେ। ଇଟା ତ ହେଇଗଲାନ ମୋର୍ ମୂଲା ଶାଗ୍। ଭାଜମା ଫିର୍ କର୍ଲା, ହି କଢ଼େଇ ଥି ତେଲ୍ ଲଟକାଇଥିଲା ବେଲେ ଭାଜି ଦେସି ବୋଲଛେ। କର୍ଲା ଆଉ ଝୁନଗା, କର୍ଲା କମ୍ ନ ଥିଲା ପରେ ଯେନ୍ ଠୁସ୍ କର୍ଲା ଆନିଛନ୍ କିନି ବେଲେ ଫିର୍ ଝୁନଗା ଯୁଡ଼େ ମିଶେଇ ଦେଇଛେଁ। ଇଟା ହେଇଗଲାନ ମୂଲା ଶାଗ୍, ଇଟା ହେଇଗଲାନ ମିଲ୍ ମେକର୍ ଭଜା। ଫିର୍ କର୍ଲା ଆଉ ଝୁନଗାର ମିକ୍ସ ଭଜା। ଆର୍ ପଖାଲ ଖାଇବା ଇହାଚିନ୍ ଇଟା ଭଜା, ଶାଗ। ଏଟା ଫିର୍ ଭୁଜା ବନାବାର ଖାଇବା ପରେ ଏଛେନ୍ ଝୋଲ୍ ଥି। ଏଟା ସାନବା ଭାତ ନି ଖାଏ ତାହେଲେ ତାର୍ ବାପାକେ ଅଟକିବା ପରେ। ମୁଇଁ ଖାଏସି, ତୁଇ ହେନ ଭୁଜା ବନାବୁ, ହେଟା ଦେଇଦେବୁ ଇଟା। ଇନେ ଭୁଜା ମୁଠେ ଆନବୁ, ସେନ୍ ଦେବୁ, ମିକ୍ସଚର୍ ଟିକେ ଖାଇଦେବୁ, ହେଲା। ଭୁଜା ଖାଏମି ବୋଲୁଥିଲା, ଫିର୍ ନି ଖାଏନ ବୋଲଛେ, କାଣା କରବ, ମରିଯିବ। ଏନେ ଢାପି ଢୁପା ଦେଇଥ ମିକ୍ସ କରି ଉପର ବେଲା ଖାଏବା ତ ଖାଏବା। ଇନେ ତ ଏନ୍ତା କରି। ସେ ଚାଟ୍ ଏନ୍ତା ଏଇଟା ହେଇଗଲା। ସବୁ ସରଲା, ଉପରର କବାଟ ଟିକେ ଦେଇ ଦେସି ବଏଲେ ଗରମ ପବନ ଆଏସି, ହାଉ କରୁସି କିନି ବା। ନି ଫିର୍ ଇଆଡ଼େ ଖାଇ ହଉଛି, ତାର ଝିଅ ଠାନେ। କେନ୍ ଠାନେ ଖାଉଛେ ହା, ଦିଶଛି। ଦେଖେଇ ଦଉଛି। ନି ଦିଶବାର ବି। ନି, ନି, ଜଣା ନି ପଡ଼ବାର ମୁଟେ ତୁଇ। ବୋଲି ଖରାକେ ପୁରା ବାହାରକେ ବାହାରିଲା, ହାଉ। ଶୁଇ ଶୁଆ କରି ଉଠିକରି ପୁରା ରେଡ଼ି। ଏତ୍କି ବେଲେ ତ ମୁଇଁ ମୁହଁ ଧୁଏଁ ଯେ ଧୁଇ ଦେସି ଟିକେ ବେଲେ ଫ୍ରେଶ୍। ଆର୍ ଏଟା ଆଜ୍ଞାକୁ ପଇସା ମାଗୁଛେ, ପେଁ ପେଁ ବାଲାଟେ ଡାକୁଥିଲା ତ, ଭୋଜପୁରୀ ଆନିଛେ କାଇଁ, ନେଇକି ରଖିଦେଇଥିବା, ସେ ଶୁଇଛେ ତାର୍ ଝିଅ ଠାନେ। ହୟ ତ। ମୁଗଫୁଲି ଆନିଥିଲେ, ନି ସିଝେଇ ଦେଇଥେ, ରନ୍ଧା ବଢ଼ା ସରଲା, ଯେନ୍ତା ଟିକେ ସିଝେଇ ଦେସି ବୋଲଛେ ସକାଲୁ ଖାଇବାର୍ ଲାଗି।